ମତେ ଡାକି କରି ଲାଭ କାଣା? ଏ ହୋ! ବୋଇଲେ ହେଥିଲାଗି ଶୁନବେ କି ନାଇଁ ପଚର। କେନା ଗୋ ମାମୁଁ ଗୋ? ହଁ ମା। ପିଲାରେ, ହଁ। ମୋର ବହୁ ଡା ମହାପୁରୁ ଶୁନବେ କି ନାଇଁ ବୋଲୁଛେ? ଏ ମା, ସିଓର ଶୁନବେ, ନି ହରବର। ହଉ ନୁ ହେବା ଭାଇ। ସତେ କେ? ଏ ବହୁ। କାଁ ବୋଇଲେ ଲୋ? ଏ, ନାଇଁ ହରବର ବୋଲୁଛନ୍, ହଉ ନୁ ହେବା ବୋଲୁଛନ୍। ହଉ ନୁ ହେବା ବୋଲୁଛନ୍। ହଏ, ହଏ। ନନି ଲୋ। ଓ ଲୋ। ସର୍ବପ୍ରଥମରେ ଗୁଟେ କଥା। କାଁ କଥା ଲୋ? କାଣା ଜାନିଛ? ହଁ। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ହଁ, ହଁ। ସ୍ୱୟଂ ସେବା ସର୍ବଶାସ୍ତ୍ର ସର୍ବଶ୍ରେଷ୍ଠା ସୁଜ୍ଞପ୍ତି। ଆଚ୍ଛା, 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 ଆଚ୍ଛା। ସର୍ବପ୍ରଥମ ହେଉଛନ୍ତି ଜନନୀ, ହଁ। ତାପରେ ଯାଇକରି ଆମର ଜନ୍ମଭୂମି। ମୁଇଁ ଯେ ଆଗ ଜନନୀ ବୋଲୁଥିଲ। ଆଗ ଜନ୍ମ ହେନ୍ତା ନାଇଁ ସେ। ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବା ଦେବୀ ଶାନ୍ତି ହୋଇଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି, ମତେ କିଏ ଶାନ୍ତି ନାଇଁ କରିପାରସନ୍ ନା ଗୋ। କେତେବେଲୁ ନନି? ମନେ ଛନେ ହେଲାନ। ଯେ କେନ୍ତା ଲାଗ୍ସି ମନ୍? ଏକଲା ଏକଲା ଖାଉଛନ୍, କେନା ସତେ କାଁ? ତେଣୁ କରି ଆମେ ସେ ମା ଜଗଜ୍ଜନନୀ, ହଁ। ମହିଷାମର୍ଦ୍ଦିନୀ, ସିଂହବାହିନୀ, ଦକ୍ଷିଣ କାଳୀ ମାଙ୍କର ଚରଣାରବିନ୍ଦରେ ନତମସ୍ତକ ହୋଇ ଆମର ଗନ୍ତବ୍ୟ ପଥକୁ ଟିକେ ଆଗେଇ ଯିବାକେ ପଡ଼ବା। ସତେ କେଁ? ସତେ ଲେ ବନି। କେନ୍ତା ବତରେ ଡାକମା ବୋଲେଛେ? କେନ୍ତା ବତରେ ଡାକମା ଲୋ? ଡାକମା ନାଇଁ କାଁ? ଟିକେ ଡାକି ଦେ ମହାପୁରୁ। ପ୍ରଭୁ ବ୍ରହ୍ମରାଶି ଆର୍ ଭବ ଜଳେ ଗଲିନ ମୁଇଁ ଭାସି। ଏ ହୋ! ମାମୁଁ ଗୋ, ଓ ବୁଧା। ଶୁନବେ କି ନି ବୋଲୁଛେ? ଏ ମା, ସିଓର ଶୁନବେ। ଶୁନବେ ତ? କେନ୍ତା ଯେ ବଡ଼ା ଡର ଲାଗୁଛେ ଗୋ ପିଲା ଆଜି। କାଣା ଡରୁଛୁ ଗୋ? କାଣା କେ ଡରୁଛେ ଜାନିଛ? ସେ ବାଟଟା ଡରୁଛୁ ଗୋ। ହଏ ଗୋ ପିଲା, ସେ କଥା କେ ହେତେ ଦେଲେ ମହାପୁରୁକୁ ଡାକବାର ଲାଗି ମୋର୍ ଛାତି ଥରି ଯାଉଛେ। ସତେ ନାଇଁ କେଁ? ହେନ୍ତା ଡାକମା। ସତେ ଗୋ ପିଲା, ପ୍ରଭୁ ବ୍ରହ୍ମରାଶି ପ୍ରଭୁ ବ୍ରହ୍ମରାଶି ଭବ ଜଳେ ଗଲିନ ମୁଇଁ ଭାସି। ପ୍ରଭୁ ବ୍ରହ୍ମରାଶି ପ୍ରଭୁ ବ୍ରହ୍ମରାଶି ଭବ ଜଳେ ଗଲିନ ମୁଇଁ ଭାସି। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? କହିଦେମି ଗୋ ମାମୁଁ। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି। ଆର୍ ଭକତଙ୍କର ଭାବ ସହି ନ ପାରି, ପ୍ରେମ ଭାବେ ଭକ୍ତି ମାତି। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି ମୋର ମା ଗୋ। ଆର୍ ଭକତଙ୍କର ଭାବ ସହି ନ ପାରି, ଭକ୍ତ ଭାବ ପ୍ରେମେ ମାତି। ହେଲେ ମାମୁଁ ଗୋ, ସେ ମା ଯୁଗ ଯୁଗରେ କେନ୍ତା କରିଛନ୍ ଜାନିଛ? ପିଲା ଗୋ, କହିଦେମି ନାଇଁ କେଁ? ସତେ ଗୋ ମାମୁଁ, ଆର୍ ଯୁଗେ ଯୁଗେ ଅବତରୀ ଗୋ, ତୁମେ ଶଙ୍ଖ ଚକ୍ରଧାରୀ। ଯୁଗେ ଯୁଗେ ଅବତରୀ ଗୋ, ତୁମେ ଶଙ୍ଖ ଚକ୍ରଧାରୀ। ଦୁଷ୍ଟଙ୍କୁ କର ଦଳନ ହେ କଂସ କେଶୀ। ପ୍ରଭୁ ବ୍ରହ୍ମରାଶି। ପ୍ରଭୁ ବ୍ରହ୍ମରାଶି। ଭବ ଜଳେ ଗଲିନ ବେ ଭାସି। ଡରୁଛୁ? ନି ଡରବୁ କା, ମାଝି ବୁଢ଼ା ଡର ଲାଗ୍ସି ମତେ। ମାମୁଁ ଗୋ, ହେଲେ ନନି। କାଣା? ଇହାଦେ ଶୁନବେ କି ନାଇଁ ମାମୁଁ ଘରକେ ପଚର। ସତେ କେଁ? ହୁଁ। ଏ ବାବୁ, ମାମୁଁ ଗୋ। ହଁ। ମାମୁଁ ଶୁଣବା କେଁ ଗୋ? ନାଇଁ ବାବା। ନାଇଁ ଶୁଣୁଛ। ହେ, ହରି ଶୁଣା ପଡ଼ାର। ନାଇଁ ଶୁନବାର ବୋଲୁଛନ୍। ଭୁଗାଡ଼େ ମୁହଁ କରୁଛନ୍। ଭୁଗାଡ଼େ ମୁହଁ କରିଛନ୍। ହଏ। ବଇଲେ କେନ୍ତା କରି ଡାକବାକେ ପଡ଼ବା ବୋଲୁଛେ। କେନ୍ତା ନା ଗୋ ମାମୁଁ? ହଁ, ମା। ମା, କେନ୍ତା ଶୁନବେ ଗୋ? ଏ ମା, ଟିକେ କଅଁଲ ଗୋ ଡାକି ଦିଅ ପୁତା। ନା ଗୋ, ସତେ କେଁ? ହଁ ଗୋ। ନା ଗୋ, କଅଁଲ କି ଡାକଲେ କେନ୍ତା ଶୁନବେ? କଅଁଲ ଗୋ ନେ ରେ, କଅଁଲ ଗୋ ଡାକି ଦିଅ। ଦେଖୁଛୁ ଏ। ଦେଖୁଛୁ। ହେଲେ ନନି ଲୋ। ହେଲେ ମହାପ୍ରଭୁଙ୍କୁ କେନ୍ତା କରି ଡାକବାକେ ପଡ଼ବା ବଇଲ? ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କରି ପାରବା ଡାକଲେ ମହାପ୍ରଭୁ। ସତେ, ହଏ। ଯେ ସର୍ବପ୍ରଥମରେ ମାମୁଁକୁ ମହାପ୍ରଭୁମାନଙ୍କୁ ଭାବ ଭକ୍ତିରେ ଡାକସନ୍। ହଏ। ମହାପ୍ରଭୁମାନଙ୍କୁ ସ୍ନେହ ଶ୍ରଦ୍ଧାରେ ଡାକସନ୍। ହଏ। ମହାପ୍ରଭୁମାନଙ୍କୁ ମନ ଭକ୍ତି, ମନ ପ୍ରାଣ ସବୁ ସମର୍ପି କରି ଡାକସନ୍ ଲୋ ନନି। ହେଲେ ମହାପ୍ରଭୁମାନଙ୍କୁ ରସେଇ ବସେଇ ଫସେଇ ବହୁତ କେନ୍ତା ଡାକସନ୍? କାଁ ହେଲା ଯେ? ହେନ୍ସର ରେ ହୁଏ। ନା ଗୋ ମାମୁଁ, ହେନ୍ତା ହେଲେ ଡାକମା ନେ କାଁ ଗୋ ପିଲା? ସତେ ଗୋ ମାମୁଁ। ହଏ ମା। ଆର୍ ସଙ୍କଟ ହାରିଣୀ ମାଗୋ ବିରଜା। ଅଭୟା ତୋର ଛୁଆକେ କରବୁ ଗୋ ଦୟା, ମୋର୍ ମା ଗୋ ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଗୋ, ମହାପ୍ରଭୁଙ୍କୁ ବି ଡାକଲା ବେଲେ କେଡ଼େ ଉତ୍ପାତ ମରେ ଢୁଡ଼ା ଖାପର ଦୁଷ୍ଟିଆ ମାଇଜି ବୁଧିଆ। କାଁ ହେଲା, କାଁ ହେଲା ଯେ? କାଁ ହେଲା ଯେ? କାଁ ହେଲା ଯେ? କାଁ ହେଲା ଯେ ବଏଲେ, ମହାପ୍ରଭୁଙ୍କୁ ଡାକଲା ବେଲକେ ଗୋ ମାମୁଁ, ହଁ। ମନ ଧ୍ୟାନ ଦେଇ କରି ଡାକସନ୍। କେନ୍ତା ଡାକଲେ ନି ଶୁନ ରେ ବେଡ଼ି। କେନ୍ତା ଡାକଲେ ଶୁନବି? ତମକେ ଦେ ବୋଲେ ଭକ୍ କରି ବାହାରି ପଡ଼ବେ। ସତେ? ହେଥିର୍ ଲାଗି। ଯାଇଦେ, ଯାଇଦେ। ସତେ ମାମୁଁ ଗୋ, ନେ କାଁ ଡାକମା ନେ କାଁ। ଆର୍ ସଙ୍କଟ ହାରିଣୀ। ଆର୍ ମାଗୋ ବିରଜା। ଆର୍ ସଙ୍କଟ ହାରିଣୀ। ଆର୍ ମାଗୋ ବିରଜା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆର୍ ସଙ୍କଟ କାରି ତୁଇ ମହିଷାମର୍ଦ୍ଦିନୀ ମହାଲୟା, ମହାଲୟା। ମାମୁଁ ଗୋ, ଅଭୟା, ତୋ ଛୁଆକେ କରବୁ ଗୋ ଦୟା, ମୋର୍ ମା ଗୋ, ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଆର୍ ସଙ୍କଟ ହାରିଣୀ, ଆର୍ ମା ଗୋ ବିରଜା। ଆର୍ ସଙ୍କଟ ହାରିଣୀ, ମା ଗୋ ବିରଜା। ଅଭୟା, ତୋ ଛୁଆକେ କରବୁ ଗୋ ଦୟା, ମୋର୍ ମା ଗୋ। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଖେତିଲେ ମହାପ୍ରଭୁ ନାଇଁ ଶୁନବାର୍। କାଁ ହଉଛେ ଯେ ହେଟା? କାଁ ହଉଛେ ଯେ? ହଏ। ହେଲେ ମାମୁଁ ଗୋ, କାଣା ହେଇଛେ ଜାନିଛ ଗୋ ପିଲା? କାଣା ହେଇଛେ ବୁଧା? ହେଲେ କହିଦେମି। ହଏ, ହଏ। ସତ୍ୟ କହିଦେମି ନାଇଁ କେ? କହିଦେ, ହଏ। ଆର୍ ଦୁଷ୍ଟର ବଏରୀ ଥି ଭକତର ସାହା ଗୋ, ଇଷ୍ଟ ଦେବୀ ସମଲେଇ। ତୋର ଛୁଆ ବଲି ଗୁହାରି କରୁଛେଁ, କାଣା ପାରମି ତୋତେ ଦେଇ। ଦୁଷ୍ଟର ବଏରୀ ଥି ଭକତର ସାହା ଗୋ, ଇଷ୍ଟ ଦେବୀ ସମଲେଇ। ତୋର ଛୁଆ ବଲି ଗୁହାରି କରୁଛେଁ, କାଣା ପାରମି ତୋତେ ଦେଇ। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ଆ ସଙ୍କଟ ହରିଣୀ ତୁଇ ମହିଷାବଧିନୀ ମହାମାୟା, ମହାମାୟା। ହେଲେ ମାମୁଁ ଗୋ ଅଭୟା, ତୋ ଛୁଆକେ କରବୁ ଗୋ ଦୟା। ଅଭୟା, ତୋ ଛୁଆକେ କରବୁ ଗୋ ଦୟା। ହେଲେ, ଗିଡ଼େ ପତା ମୁଇଁ ଯାଉଛେଁ, ଟୁଣା କା ପରଦୁଷ୍ଟିଆ। ମାମୁଁ ଗୋ, ମହାପ୍ରଭୁଙ୍କୁ ଏନ୍ତା ଡାକି ଡାକି କରି ସକାଲ ପାଇଗଲେ, ମହାପ୍ରଭୁ ନାଇଁ ଶୁନନ୍ ନା। ହେଲେ ଆମେ ଘରକେ ଯାଉଛୁଁ ଗୋ ପିଲା ଗୋ। ସତ୍ୟ ମାମୁଁ, ଘରକେ ଯାଉଛୁଁ। ହଏ। ଆଗ ହେ ନା ଉଲା ହେ ଯେ କୁଚା କୁଚି କର। ଟିକେ ପତା, ଢଲିଆକେ ପତା। ଆର୍ ସେ ପାଞ୍ଚଟା ଘଟି ଦିଅ, ଏଟା ଧରି ଆନ। ଧରି ଆନ। କାହାର ଧରି ଆନବେ? ହଁ, ସାତ ନେବୁ କାଁ? ହଏ, ପରେ ସକାଲେ ନେବୁ ନ, ନାଇଁ। ଛିଟିଆ କରୁ। ଯ, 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 ଯ। ଓଏ ଗୋ! ହଁ। ଉଦୟନାଥ ପଟେଲ ବରଘୁମର। ଆଗୋ ନିନି! ନିନି ଗୋ! ଆଗୋ ନିନି! ଓ ଆଗୋ, ତତେ କେନ୍ତା ମାନ୍ୟ କଲେ ଆବୁ? ନିନି! ଆଗୋ ନିନି! ଆଗୋ ପୁଇ! ଆଗୋ କୁକୁରା ପୁଇ! ଓ ଆଗୋ, ହେତି ବି ନାଇଁ ଆଇଲୁ। ଏ ମାଝି! ହେତି ବି ନାଇଁ। ତତେ କେନ୍ତା ମାନ୍ୟ କଲେ ଆବୁ? ହେତି ବି ନାଇଁ ଆଇଲୁ। ଆଗୋ ବୁଇ! ମତେ ବୁଇ, ନନି, ପପ, ଢ ଢ। ନା ରେ, ମୋର୍ ନା ହେଟା। କାଏଁ ନା ତୋର୍ ନା ସେ? ମତେ ନନି ନି ବୋଲତୁ। ହଏ ଗୋ, ତତେ ତ ନିନି ବୋଲି ନି ଆଇଲୁ। ହଁ। ଆଗୋ ବୁଇ ବୋଲି ବି ନି ଆଇଲୁ। ଭାଞ୍ଜି ନି ବୋଲୁ। ତତେ ମାଝି ବୋଲି ଫେଲେ ହେଲେ। ଦେଖୁଛୁ କଣ? ତ ନାତି ଏ ଖାଲି ଖାଇବାଟା ଜାନିଛେ। ଆଗୋ! ହଏ। ହେନ୍ତା ନି ସେ। ହଁ। ଯେ ତୁଇ କାର୍ ଘରର୍ ଏ? ମୁଇଁ ଆମର୍ ଘରର୍ ଏ। କାର୍ ଘର? ଆମର୍ ଘରର୍। ତୋର୍ ଦାଦାର୍ ନାଁ କାଣା? ମୋର୍ ଦାଦାର୍ ନାଁ ବି ଆମର୍ ଘରର୍ ଏ। ହେଇଗଲା ଗୋ ବୁଆ, ତୁଇ କିଛି ସୋର୍ ନାଇଁ ପକା। ମୁଇଁ କିଛି ନାଇଁ ଜାନେ, ଖାସି ଆର୍ ଶୁଇସି, କାମ ନାଇଁ କି ଧାମ ନାଇଁ ନା ଗୋ। ବୁଆ, ହଉଛେ କି ଯାଉଛେ, ତୁଇ ସୋର୍ ନାଇଁ ପଉ। ହଏ। ଖାଇଦେଲୁ। ନେ, ତୁଇ କାର୍ ଘରର୍ ବୋଲେ ତୁଇ ବୁଝି ନାଇଁ ପାରଲୁ କେଁ? ହଁ, ହଁ। ତୋର୍ ଦାଦାର୍ ନାଁ କାଣା? ମୋର୍ ଦାଦାର୍ ନାଁ ହଉଛେ ଚନ୍ଦ୍ରସେନା। ତାର୍ ତ କାଁ ଲାଗେ? ତାକର୍ ବହେନ୍ ଆଏ ମୁଇଁ। ତାର୍ କନିଆ? ହଏ, ତୋର୍ ଗୁଆର୍ ଥୁତନା। କାଁ ବୋଇଲୁ ସେ? ଓ, ତାକର୍ ବହେନ୍ ଆଏ ମୁଇଁ। ଓ, ତାର୍ ବହେନ୍ ନି ବୋଲତେ। ହଁ। ମୁଇଁ ଟିକେ ବୁଝି ନାଇଁ ପାରେ ଗୋ। ହଁ। ଯେ ଏ ମା, ତୋର୍ ନମ୍ବର କବାର୍ ନାଇଁ ନ। କାଁ ନାଇଁ ଅଛେ? ତୋର୍ ଡିସପ୍ଲେ ଗଲା ନ ଗୋ। କିଏ ଗଲା ଡିସପ୍ଲେ ଗଲା ନ ବୋଲେ? ହେ, କଲାଗାର ପଡଲା ନ। ଯେ ମାମୁଁ ଗୋ, ହଁ ମା। କାଁ ବୋଲେ କହ, ଆମେ ଯିମୁ ନ। ତୋର୍ ନମ୍ବର କବାର୍ ନାଇଁ, ତୋର୍ ବହୂ କହବୁ ଯେ ମୋର୍ ମାମୁଁ ଡାକୁଛେ ବୋଲବୁ ଯା। ସତେ କେଁ? ହଏ। କେନା ଲୋ ବହୁ ଲୋ ବହୁ। କାଁ ହେଲା ଲୋ, ମୋର୍ ଗେହ୍ଲେ ବନି ଲୋ? ପାଇଲ ଆସ ତ ଲୋ, ଆସ ତ। ଏ, କାଁ ହେଲା ଯେ, କହୁଁ ନାଇଁ ଯେ? ପାଇଲ, ମୋର୍ ନେ ପ୍ରେମା ଘୁରକର୍ କାମ ନି ନ। କାର୍ ନେ ସେ ଅଛେ? ତମର୍ ନେ ପ୍ରେମା ଘୁରକର୍ କେତେ କଥାବାର୍ତ୍ତା ଅଛେ ରେ ମୋର୍ ସୁନା, ମୋର୍ ଗେହ୍ଲେଇ, ମୋର୍ ମାକୁ ମାଜୁ, ହଗରି ମୁନାର। ସତେ? ମା ଗୋ, ମୁଇଁ ବରବାଦ ସେନ ଟୁକେଲଟି। ମାମୁ ବୋଇଲା ତ ମୁନସ ପିଲାଟେ। ଏତ୍କି ନିଶା ରାତି କାଁ କାମ କରବାର ପଡ଼ଲା, ଇ ଡାକଲେ ବୋଲୁଛେ। ହେଟା ତ କହୁଛ, ତମର ବହୁକେ କହିଦେ, ମୁଇଁ ପଚରାମି ବୋଲଛେ। ମତେ ତାକର କାମ ନାଇଁ ବୋଲଛେ। ବୋଇଲେ ମୁଇଁ ପଚରାଲେ କହେବେ। ହେନ୍ତା ହେଲେ ପଚରାମି। ନା ଗୋ, ମରି ଗେଲେ ମାମୁ ଗୋ। ପିଲା ଗୋ, ଏତ୍କି ନିଶା ରାତିରେ ତୁମର କାମ କରବାର ମୋର୍ ଠାନେ କାଣା ରହିଲା ବୋଲୁଛେ? ଏ ତୁମେ କାହିଁ ଆଇଥିଲ ଭାଞ୍ଜି ଗୋ? କାହିଁ ଆସିଥିନୁ? ହଏ। ମାମୁ ଗୋ, ହଁ ମା। ମହାପ୍ରଭୁଙ୍କୁ ଦର୍ଶନ କରବାର ଲାଗି ଆଇଥିନୁ ଗୋ ପିଲା ଗୋ। ଏ ଫୁଲ ପ୍ରସାଦ ପାଇଲ ନା? କିଛି ନାଇଁ ଦେଲେ ମାମୁ ଗୋ। ଆଗୋ ମାମୁ, ଆଜି କି ନାଇଁ ପ୍ରସାଦ ପୁରସିଦି କିଛି ନାଇଁ ଦେଲେ। କେନ୍ତା କେଁ? ଯେ ତୁମେ ଯିବ ନ? ହଏ ଗୋ ପିଲା, ଘରକେ ଯିମୁ ନ। ଏ ମା, ଯିବାଟା ଯିବ ପୁତା। ଫେର୍ କାଁ ହଉଛେ? ତମର ନାଁ ଗାଁ ଟିକେ କହ ଆର୍ ଯିବ ଭାଞ୍ଜି ଗୋ। ମୋର୍ ନାଁ ଗାଁ ପଚରୁଛ? ହଁ, ପୁତା। ଓ ଗୋ ମୋର୍ ଡାକ, ମୋର୍ ନାଁ ଗାଁ ତୁମେ କାଣା ପାଇଲ ବୋଲୁଛେ? ହେତି ସବୁ ରହେଲା। ଏ ମା, ତମର ନାଁ ଯଦି ମତେ କହେବ ପୁତା, ଗଡୁ ଗଡୁ କରି 21 ଗଡୁ ପାଏନ୍ ରୁକମି। ରୁକି ଦେବ? ହଁ। କାଁ ବାଜି? ଏ, ତମର ନାଁ ଗାଁ ପରେ କହେଲେ, ମାମୁ ଏ ମନ୍ଦିରର ପୂଜାରୀ ପରେ ପାଏନ୍ ଢାଲି ଦେବେ, ତମକୁ ଗଲା ଛୁଆ ପିଲା ହେବାର, ମତେ ବି ହେବା। ତୁଇ ନାଇଁ କଥାବାର୍ତ୍ତା ମାନେ କହୁଛ ଯେ ଖାଲି। ବିହା ହେଲେ ନାଇଁ ହୁଏ। ହଁ। ଓ, ହେନ୍ତା ନାଇଁ ବୋଲତ। ଏବେ ବଟିଆ ଖାଇଲେ ବି ଛୁଆ ପିଲା। ବୋଇଲେ ହେନ୍ତା ହେଲେ କହିଦେବାକେ ପଡ଼ବା, ମାମୁ ଗୋ। ହେନ୍ତା ହେଲେ ମୁଇଁ କହିଦଉଛେଁ ଗୋ ପିଲା, ତୁମର ମନ ଧ୍ୟାନ ଦେଇକରି।